ରୁମ୍ରୁ ବାହାରିକିନା କ୍ରିକେଟ୍ ଖେଲି ଯାଉଛୁ। ଏଟା ମୋର୍ ସାଙ୍ଗମାନେ ସବୁ ଲୋକ ଅଛନ୍ ସାଙ୍ଗେ। ତ ଏଟା ଟ୍ରାଫିକ୍ ରହିଛେ ଯେ ସାଙ୍ଗେ ଟିକେ ଟ୍ରାଫିକ୍ ବାହାର ନୁହେଁ ଦେ। ତ ଏଟା ହସୁ ରୋଡ୍ ପହଞ୍ଚିଛୁ ଏବେ। ହସୁ ରୋଡ୍ ନେ ବେଶୀ ଟ୍ରାଫିକ୍ ଅଛେ, ତ ଏଟା ସାଙ୍ଗେ ଅଛୁ ଦେ। ତ ମୋର୍ ସାଙ୍ଗେ ଦେଖୁଛେ ମୋକେ, କାଏଁ କରୁଛୁ ବୋଲୁଛେ ମୋର୍ ସାଙ୍ଗ। ମୁଇଁ କହନି ବ୍ଲଗ୍ ବନଉଛେଁ ଏବେ ବୋଲେ କହେନି, କ୍ରିକେଟ୍ ଖେଲି ଯାଉଛୁ। ଏଟା ବର୍ତ୍ତମାନ ବାହାରି ସାରିନୁ ଆମେ ସିଗ୍ନାଲରୁ। ସିଗ୍ନାଲରୁ ଏବେ ସିଧା ଯିମୁ ଜିଗିନି। ମାନେ ଆମେ ଯେନ୍ ଜାଗା ଯାଉଛୁଁ କ୍ରିକେଟ୍ ଖେଲବାର୍ ଲାଗି, ସେ ଜାଗାର୍ ନାଁ ହେଲା ଜିଗିନି। ଯେନ୍ତା କିନି ଖାଲି ଓଡ଼ିଆ ଲୋକମାନେ ବନେଇଛନ୍ କ୍ରିକେଟ୍ ଟୁର୍ଣ୍ଣାମେଣ୍ଟ। ତ ଏଟା ବର୍ତ୍ତମାନ ଦେଖ ଭାଇ, ଭିଉ ଖାଲି ଦେଖ, କାଣା ଦିଶୁଛେ କେଁ। ତ ଏଟା ଯାଉଛୁଁ, ସିଧା ଯାଉଛୁଁ, ଯାଉଛୁଁ ବୋଇଲେ ଯେ ଯାଉଛୁଁ ନା ସବ୍ କଥାବାର୍ତ୍ତା ହେଇକିନା ଏନ୍ତା ସାଙ୍ଗସାଥି ମସ୍ତ। ଏଟା ଗୁଟେ ମହଲ୍ ଏ। ତ ଆଗେ ଯାଉଛୁଁ ଭାଇ। ତ ଏବେ ପହଞ୍ଚି ଗନୁ, ଜିଗିନି ପାଖାପାଖି ପହଞ୍ଚିଛୁଁ। ମେଟ୍ରୋ ବନୁଛେ ନୂଆଟା ଏବେ। ନ୍ୟୁ ମେଟ୍ରୋ ଏଟା। ମାନେ ମେଜେଷ୍ଟିକ୍ରୁ ଏବେ ଏଟା ଇ ଲଗେ ଲାଷ୍ଟ ଅଛେ, ଏବେ ମେଟ୍ରୋ ଲାଗି ଯାଉଛେ। ମାନେ ବେଶୀ ଆଗକେ ଟିକେ ଯାଉ, ବେଶୀ ଦୂର ଯାଉଛେ, ଏତ୍କି ନାଇଁ ଜାନେ କେତେ ଦୂର ଯାଇଛେ ଯେ। ତ ଭିଉ ଦେଖ ଭାଇ, ବାଦଲ ଦେଖ କାଣା ଦିଶୁଛେ, ଖତରନାକ ଦିଶୁଛେ ଆଜି। ତ ଆମେ ବି ଏଟା ବେଶୀ ସକାଲନୁ ବାହାରି ଦେଇଛୁଁ, ତ ସେଟା ଲାଗି ଭିଉ ବି ଖତରନାକ ଦିଶୁଛେ ଆଜିଟା। ତ ଆଗେ ଯାଉଛୁଁ, ଫେର୍ ମୋର୍ ସାଙ୍ଗ ଦୁଇଟା ଫେର୍ ଏବେ ଭେଟମା ଆଗେ, ସେ ଦୁଇ ଲୋକ୍ ଆଗେ ଫେର୍ ଜଗିଛନ୍। ତ ଏଇଲା ଗୋଟେ ଦେଖ ଭାଇ, ସିନ୍ ଗୋଟେ ଖତରନାକ ସିନ୍ ଗୋଟେ ଦେଖ। ବସ୍ ଗଲା ପରେ ଗୋଟେ ସିନ୍ ଗୋଟେ ମସ୍ତଟା ତାଙ୍କର ଚାଲିଛେ, କାଣା ବାଦ୍ୟ। ଏଇ ଦେଖ ଭାଇ, କାଣା ସିନ୍ ଥିଲା ଆଜିରେ। ତ ଆଗେ ଫେର୍ ଆମେ ଚାଲଲୁ, ସେଟା ଦେଖିକିନା ଆଗେ ଯାଉଛୁଁ। ତ ଆଗେ ଦେ ମୋର୍ ସାଙ୍ଗମାନେ ଫେର୍ ସେ ଯେନ୍ ସାଙ୍ଗମାନେ ମୋର୍ ସାଙ୍ଗେ ଆସୁଥିଲେ, ସେମାନେ ଆଗରେ ଏକା ପଲେଇ ଆସୁଥିଲେ। ତ ଆଗେ ଆଗେ ଏଟା ଯାଉଛୁଁ, ବହୁତ ଟ୍ରାଫିକ୍ ଭାଇ, ହାଇୱେ ନେ ବି ବେଶୀ ଟ୍ରାଫିକ୍ ଦେଖୁଛ ତ। ବେଙ୍ଗଲୋରର ହାଇୱେ ଭାଇ, ଦେଖ କେତେ ଟ୍ରାଫିକ୍ ରହେଲା ଯେ ଭାଇ। ଆଗେ ମାନେ କାଣା ଯେ ତେତ୍କି ନାଇଁ ଜାନୁ, ମାନେ ଟ୍ରାଫିକ୍ ମାନେ ମିନିମମ୍ ବି 7 କିଲୋମିଟର ଦୂରରୁ ଟ୍ରାଫିକ୍ ଅଛେ। କାଣା ଯେ କାଣା ଜାନବ? ମୋର୍ ସାଙ୍ଗମାନେ ପଛେ ପଛେ ଯାଉଛନ୍, ଆମେ ଆଗେ ଆଗେ। ଆଗେ ଫେର୍ ଆମର୍ ଦୁଇଟା ସାଙ୍ଗ ଜଗିଛନ୍ ଯେ ଏତ୍କି ନାଇଁ ଜାନୁ କେନ ଜଗିଛନ୍ ଯେ ବୋଲେ କହନୁ, ବଟ୍ ଆଗେ ଜଗିଛୁଁ ବୋଲେ କହୁଛନ୍। ତ ଗଲେ ଭେଟମା ସେମାନେକେ। ତ ଆଗେ ଚାଲ। ଟ୍ରାଫିକ୍ ଏକା ରହିଛେ ନା ଭାଇ, 6-7 କିଲୋମିଟର ପ୍ଲସ୍ ହେବା ହାଇୱେ ନା ଏଇଟା। ମାନେ ଆମେ ତାମିଲନାଡୁ ଯାଉଛୁଁ, ତାମିଲନାଡୁ ପାଖକେ ଏକା ଯିମା। ଜିଗିନି ବୋଲି ଧରିଦେବ ଗୋଟେ ତାମିଲନାଡୁ ବୋଲି କଥା। ଜିଗିନିରୁ ଫେର୍ ସେନୁ 15 କିଲୋମିଟର ଆଗକେ ଯିମୁ, ତାପରେ ସେଆଡ଼େ ମାନେ ଅଛେ। ତ ତଲେ ଗୋଟେ ଶୁନ୍ ଭାଇ, ଦେଖବ ମସ୍ତ ଚାଲିଛେ ଆଜିର। ଏଇ ଦେଖ ଭାଇ, ତଲେ ଦାଣ୍ଡିଆ ଚାଲିଛେ ଭାଇ। ତ ଚାଲ ଫେର୍ ଆଗକେ ବଢ଼ମା ଆମେ। ତ ଆଗେ ଆଗେ ଯାଉଛୁଁ। ସେ ଆମର୍ ସାଙ୍ଗ ନାଇଁ ଦିଶବାର୍, ହେଇ ଆସଲେ ଆମର୍ ସାଙ୍ଗ ଦୁଇଟା, କୁନା। ସାଙ୍ଗ ବେଟା କୁନା ବୋଲି ଆସଲେ ଏବେ। ଭେଟି ଦେନୁ, ଫେର୍ ତିନି ମୁଇଁ ଯାଉଛୁଁ, ଛଅ ଲୋକ୍। ହେଇ ଦେଖ, କୁନା ଆଗରେ ଆସୁଛନ୍। ତ ସେମାନେ ଆଗେ ଯାଉଛନ୍ ଆରୁ ସେମାନେ ଆମେ ରାସ୍ତା ନାଇଁ ଦେଖଲା ତ ସେମାନେ ଦେଖାବେ। ତ ଦୁଇ ଲୋକ୍ କହୁଛନ୍ କାଣା କରୁଛୁ, ସେମାନେ ଫେର୍ ମକେ କହୁଛନ୍ କାଣା କରୁଛୁ, ମୁଇଁ କହୁଛି ବ୍ଲଗ୍ ବନଉଛେଁ। ବନା ବନା, ସେମାନେ କହୁଛନ୍ ବନା, ଭଲସେ ବନା। ଏ ଦେଖ କୁନା ଭାଇ ଦାନ୍ତ ଦେଖେ ପୁଡ଼ିଆ ଖାଇ ଦେଇଛନ୍ତି। ତାପରେ ଭାଇ ଯାଉଛୁଁ ଆଗକେ, ଆମେ ଜାଣିଛୁ କେନ୍ଥିଲେ ଟ୍ରାଫିକ୍ ଥିଲା ବୋଲିକିନା। ଟ୍ରାଫିକ୍ର ମାନେ ତାପରେ ଜାନି ପାରୁଛୁ ଗୋଟେ ଏକ୍ସିଡେଣ୍ଟ ହେଇଯାଇଛେ, ତ ଏକ୍ସିଡେଣ୍ଟ ଲାଗି ଟ୍ରାଫିକ୍ ହେଇଯାଇଥିଲା। ସେଥିଲାଗି ଆମକେ ବି ଲେଟ୍ ହେଇଯାଉଛେ ଭାଇ, ବହୁତ ଟାଇମ୍ ଲେଟ୍। ତ କହୁଛନ୍ ପାଖେ ପାଖେ ବୋଲେ କହୁଛନ୍, ଆଗରେ ଯାଉଛୁଁ, କାଣା ତ ଜଣା ନାଇଁ ପଡ଼େ କେତେ ଦୂର ଅଛେ, ତାପରେ ବି ନାଇଁ ଜାନବାର୍ ଆମେ। ମାନେ ମିନିମମ୍ ବି କୁର୍ଲୁ ଗେଟ୍ରୁ ସେ ଜାଗାକେ ଯିବାର୍ ଲାଗି 60 କିଲୋମିଟର। ତ ଫିଲହାଲ ପହଞ୍ଚନୁ, ଏଟା ଗେଟ୍। ଇ ଲଗେ ଏସନ୍ ମୋର୍ ସାଙ୍ଗମାନେ କାଣା କିଣମୁ ବୋଲେ କହୁଛନ୍। ଆଗେ ଗଲେ ଟିକେ କାଣା ଗୋଟେ କିଣମୁ ବୋଲେ କହୁଛନ୍। ସବୁ ତ ଜାଣିଛ ଭାଇ, ଓଡ଼ିଆ ଲୋକ୍ ଗୁଟକା ପୁଡ଼ିଆ ଖାଇବା ଲୋକମାନେ। ତ ଏବେ ଗୁଟକା ତ ଆକ୍ଚୁଆଲି ଗ୍ୟାରେଣ୍ଟି ଖାଇ ପାରନ୍, ତ ମକେ ହେନ୍ତି ଲାଗୁଛେ। ତ ଏବେ ଯିମେ, ଯାଉଛୁଁ ଆଗକେ, ଫିଲ୍ଡ ପାଖେ ପହଞ୍ଚନୁ ନା, ଇ ଲଗେ ମିନିମମ୍ ବି 7 କିଲୋମିଟର। ତ ଏବେ ଦେଖିପାର ଭାଇ, ଇ ଲଗେ ଥାପମା ଏବେ। ଗାଡ଼ିକେ ରଖନୁ। ତ ଏବେ ଦୁକାନ ଯିମା। ଦୁକାନ ନାଇଁ, ମୋର୍ ସାଙ୍ଗ ତ ରହେଲା, ଦୁଇ ଲୋକ୍ ଧରନୁ। ତାପରେ ମୋର୍ ସାଙ୍ଗମାନେ ଆଗେ ଅଛନ୍। ତ ଏବେ ଯିବେ ଦୁକାନକେ। ଏବେ ଗୋଟେ ମୋର୍ ସାଙ୍ଗ ମାନସ ତାର୍ ନା। ତ ଏବେ ଯିମୁ ଦୁକାନକେ। ଏବେ ତ କହୁଛନ୍ କାଣା ଖାଇବୁ ବୋଲି କହୁଛନ୍ ମତେ। ଏ ସାଙ୍ଗ ଗୋଟେ। ଏବେ ଦେଖ ଭାଇ ମାନେ, ଗୁଟକା, ମାନେ ମୁଇଁ ଜାନି ମୁଇଁ କାଣା ଖାଇବା କି କାଣା ଭାବୁଛନ୍, ଦେଖଲା କି ସତ୍ କଥା, ଗୁଟକା ଲାଗି ଏକା ସେମାନେ। ଏ ଦେଖ, ଗୁଟକା। ଫିର୍ ମକେ କହୁଛନ୍, ମତେ ପଚରୁଛନ୍ ଖାଇବୁ କେଁ ବୋଲେ, ମୁଇଁ ନାଇଁ ଖାଏ, ଚାଲ ଯିମା ବୋଲେ, ଚାଲ ସିଧା ବାହାରି ଦେନୁ। ସିଧା ବାହାରିକିନା ଏଦେ ପହଞ୍ଚି ଗନୁ ଭଗବାନ ହେବ ତାର୍ ଫିଲ୍ଡ। ଫିଲ୍ଡ ଦେଖ, କୁବି ଚାଷ୍ ଭାଇ, ବେଙ୍ଗଲୋର ନେ ବି କୁବି ଚାଷ୍। ତ ଫିଲହାଲ ତାର୍ ଫିଲ୍ଡ ପାଖ୍କେ ପହଞ୍ଚି ଯାଇଛୁଁ। ଫିଲ୍ଡ ଲଗେ ପହଞ୍ଚି, ଚାଲ ମୋର୍ ସାଙ୍ଗେ। ଏଇ ଦେଖ, ଫିଲ୍ଡ ଲଗେ ବର୍ତ୍ତମାନ ଆମେ ବି ରାସ୍ତା ଜାନି ନାଇଁ ପାରା, ତ ଫିଲ୍ଡ ଲଗେ ପହଞ୍ଚି ସାରନୁ ନା ଘର। ତ ଫିଲ୍ଡ ଲଗେ ବର୍ତ୍ତମାନ ପହଞ୍ଚି ଗନୁ। ଆଗେ ଖନେ ଗଲେ ଭାଇ ଘର୍ ଅଛେ, ଘରର ଆଗେ ଫିଲ୍ଡ ଅଛେ। ଏକ ତ ହେନ୍ତି ଆମର ମାଇଣ୍ଡରେ ମାନେ ଘରର ଆଗେ ଏକା ଫିଲ୍ଡ ଥିବା। ବ୍ୟାସ୍, ଫିଲ୍ଡ ଆଗେ ଏକା ଭାଇ ଏଦେ ପହଞ୍ଚି ଗନୁ। ଖାଲି ଓଡ଼ିଆ ଲୋକ୍, ଖାଲି ଓଡ଼ିଆ ଭାଇ, ଓଡ଼ିଆ ଟୁର୍ଣ୍ଣାମେଣ୍ଟ କରୁଛନ୍। ଏଇ ଦେଖ, ଏଟା ସବୁ ଆଗେ ତ ଦେଖାମି ଯେ ଆଗେ ଦେଖେଇ ପାରମି ନାଇଁ କହିପାରେ, ବଟ୍ ମୁଇଁ ନିଜେ ଖେଲବି ତ ବ୍ଲଗ୍ ବନାବା ଟିକେ ମୁସ୍କିଲ୍ ହେବା ଭାଇ। ତ ସେଟା ଲାଗି ଏବେ ଦେଖେଇ ଦେଉଛେ। ଦେଖ, ମୋର୍ ସାଙ୍ଗମାନେ ଠିଆ ଅଛନ୍, ଅଲରେଡ଼ି ଆମର୍ ପିଲା ପହଞ୍ଚି ଯାଇଛନ୍। ହେଇ ଦେଖ, ବିରିୟାନୀ ଖାଉଛନ୍ ମୋର୍ ସାଙ୍ଗମାନେ ସବୁ ଲୋକ୍, ଏ ଦେଖୁଛ। ତାପରେ ଏଇଟା ସବୁ ଖାଉଛନ୍। ତାପରେ ମତେ ବି କହୁଛ ଖାଇବୁ କେଁ? ହଁ, ମୁଇଁ ଖାଇବି ବୋଲେ କନି। ତ ମୋରଟା ଆକ୍ଚୁଆଲି ଭାଇ, ମୁଇଁ ମାନେ ବ୍ଲଗ୍ ବନେଇ ନାଇଁ ପାରି ମୋରଟା, ମୋର୍ ଖାଇଲା ବେଲଟା, ସେଟା ଲାଗି ନାଇଁ ଦେଖିପାରି। ତ ଏବେ ସବୁ ଲୋକ୍ ସାଙ୍ଗସାଥି ସବୁ ଦେଖ, ସବୁ ଲୋକ୍ ଠିଆ ହେଲେ, ଖାଇ ସାରିଲେ। ତାପରେ ଏବେ ଭାଇ ଯିମା, ଆଗେ ଟିକେ ଦେଖାମି, ମାନେ ସିଚୁଏସନ୍ଟା କାଣା ଚାଲିଛି, କେତେବେଲେ ଆମର୍ ମ୍ୟାଚ୍ ହେବା, କପ୍ ବି ତମକେ ଦେଖାମି। ତ କପ୍ର ଏବେ ଯାଉଛୁଁ, କପ୍ ଲଗେ ଟିକେ ଦେଖି। ତ ଆଇଛୁ ବେଲେ ତ ସବୁ ଦେଖାମି ନା ଭାଇ। ଦେ ଆମର୍ ଟିମ୍, ଦେ ସବୁ ମାନେ ଆମର୍ ଟିମ୍ର ଯେତେ ଅଛୁ ସବୁ ଲୋକ୍ ଏଟା ଚାଲିଛେ। ଏଇ ଦେଖ ଭାଇ କପ୍, ଜିଗିନି ନେ ଟୁର୍ଣ୍ଣାମେଣ୍ଟ ହଉଥିଲା ଭାଇ ସଣ୍ଡେ। କପ୍ ଦେଖ,